ହ୍ୟାଲୋ ଫ୍ରେଣ୍ଡସ୍, ମୋର କାଳ ବ୍ଲଗ୍ ଆଉଥରେ ସ୍ୱାଗତ ଅଛେ। ତ ମୁଇଁ ଆଜ୍ ଆସିଛେ ଜଗିଂ କରତେ, କେନେ ଥଣ୍ଡା ଦିନ ପହଞ୍ଚି ଗଲାନି, ତ ମୁଇଁ ଭାବନୁ ଗୁଟିକେ ମୋର୍ ଦେହଟାକେ ଫୁର୍ତ୍ତି ରଖବାର୍ ଲାଗି ଜଗିଂ ଗୁଟେ କଲେ ଯାଏ। ତ ଆମର୍ ଘରୁ ଜାମ୍ବିଲାକେ ଆସିଛୁଁ, ପୁରା ଘାମେ ଭିଜି ଗେଲୁନି, ଝାଳେ ନାଳେ ହେଇଯାଇଛୁଁ। ଆର୍ ତୁମାର୍କେ ମୁଇଁ ସକାଳିଆ ପାଗଟା ଦେଖେଇ ଦିତାଁ ଏଟକା। ପୁରା ଚାରିପଟେ କୁହୁଡ଼ି ପଡ଼ିକି ରହିଛେ, ମାନେ ଯେଟାକେ କୁହାଯାଏ ଆମର ଭାଷାରେ ଶିଶିର। ପଡ଼େ ତ ଦେଖା ବି ନାଇଁ ଯାଇଥାଏ କିଛି ବି। ନା ବେଶୀ ଗାଡ଼ି ମଟର ବି ନାଇଁ ଯାଇଥାଏ। ଆର୍ ମୁଇଁ ଆସିଛେ ସାଇକେଲ 4 କିଲୋମିଟର। ଆମର ଘରୁ ଏଟକେ ଆସ୍ତେ ଆସ୍ତେ 4 କିଲୋମିଟର ହୁଏ। ତ ମୋର୍ ଯେତକୁ ଏକ୍ସରସାଇଜ ଜାଣିଥିଲୁ, ମୁଇଁ ଅତକୁ କରିନିନୁ। ତାପରେ ନା ଯିତାଁ ଘର୍, ଆର୍ କାଲଠୁ ଦୌଡ଼ି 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 କରି ଆସତେ ହବ। ଆର୍ ମୁଇଁ ତୁମାର୍କେ ଦେଖେଇ ଦିତାଁ ଗୋଟେ କେଡ଼େ ସକାଳିଆ ନଜାରାଟା, ଏଡ଼େ ତଳ ବାଟେ ନା, ତଳ ବାଟେ ଯିତାଁ ଗୋଟେ କେଡ଼େ ବହୁତ ଖତରନାକ କରିଛେ କୁହୁଡ଼ ପାଗଟା। ତ ସାଇଡଟା ଜାଣା ବି ନାଇଁ ପଡ଼ତେ, ପୁରା ଡେଞ୍ଜର ନି ଅଛେ। ଓଡୁ ଜାଣା ନାଇଁ ପଡ଼ତେ ଥିଲା, ତାପରେ ତ ଏଇନା ପାସ୍କେ ଗଲା ବେଳକୁ ଟିକେ ଜାଣା ପଡ଼ତେ। ତାପରେ ତ ଏଇଟା ପୁରା ପାହାଡ଼ଟା ଢାପେଇ ଦିଛେ ଏଇଟା। ଏଇ ଗଛ କା ଦେଖା ଯାଏନି। ଏଇଟା ପୁରା ଢାପେଇ ଦିଛେ ଏରିଆଟା ଯାକୁ ଏଇଟା। ଡେଞ୍ଜର ନି ଦେଖା ଯାଇତେ ଏଇଟା। ଏଇଟା ପୁରା ପାହାଡ଼ ଗଛ ପୁରା ପଳ ବାଟେ ଢାକେଇ ଦିଛେ। ମାନେ କିଛି ନାଇଁ ଆର୍ ବାକି ରଖିଛେ। ତ ଏଇଟାରେ ଗୋଟେ ଭିୟୁଟା ଦେଖ, କେନ୍ତା ଦେଖା ଯାଇଥାଏ ସକାଳିଆ ବିଲଧାର। ଆର୍ ଇନା ସୂର୍ଯ୍ୟ ବାହାରିଥାଏ ଏଇଠି କରି, ଓ ଟାଙ୍କିଟାର ପାଶେ ଜାଣା ନାଇଁ ପଡ଼ଥାଏ। ତ ତୁମାର୍କେ ଆର୍ ଗୋଟେ କଥା କହିତେ ଭୁଲି ଯାଇଛଁ, ଆମର ଗାଁ ଦୁଇଟା ଦୁଇଟା ଲକ୍ଷ୍ମୀ ପୂଜା ହଥାଏ। ତ ପୂଜା ଦିନ ମୁଇଁ ଭିଡ଼ିଓ କରି ପାରୁନି, କେନେ ମତେ ଗୋଟେ ଦିନ ଭଲ୍ ନାଇଁ ଲାଗତେଥିଲା, ଘରୁ ନାଇଁ ବାହାରି ପାରନୁ। ତ ଆଜକେ ପୂଜା ହବ ଆର୍ ଥରେ, ତ ଆଜକେ ପୂଜାଟା ଦେଖେଇ ଦୁମୁ ମୁଇଁ ତୁମାର୍କେ। ଆର୍ ଦୁଇଟା କିନ୍ତୁ ଡେକୋରେସନ୍ କରାହେଇଛେ, ଓଟା ବି ଦେଖେଇ ଦୁମୁ। ଆର୍ ଗୋଟେ କେଡ଼େ ସକାଳିଆ ଭିୟୁଟା ଆମର ଗାଁର ଏଟା। ତ ଏଠୁ ଆସିକରି ଗାଧି ପିଧି କରି ପୁରା ରେଡ଼ି। ତାପରେ ଏଇନା ଦେଖତେ ଯିତେ ପୂଜା। ତ ନନା ପହଞ୍ଚି ଯାଇଛନ୍, ମୁଇଁ ବି ପୂଜା ଦେଖମୁ, ତୁମାର୍କେ ଦେଖେଇ ଦୁମୁ ପୂଜା। ପୂଜା ଷ୍ଟାର୍ଟ ହେଇଯାଇଛେ, ଖାଲି ମୁଇଁ ଏଠୁ ଆଗରୁ ଦେଖେଇଥାନ୍ କେନ୍ତୁ ଲାଇଟ୍ ସଜେଇଛନ୍ ଏଡେ। ଆର୍ ଏଡେ ଏକା ରାତି ଭଲ୍ ଦେଖାଯିବ, ଏଇନା ତ ଦେଖାଯିବନି, କେନେ ଖାରା ଦିତା ନା କିଏ ଜାନି ପାବ କଣ। ପୂଜା ଚଲିଛେ। ତ ଆମର ଅଠେ ତ ପୂଜା ଚଲିଛେ, ତାପରେ ଆମର ଆର୍ ଗୋଟାକେ ଏଠେ ଜାଗା ହଉଛେ, କହିଥିନୁ ନି ଦୁଇଟା, ତ ଅଠେ ଦେଖତେ ଯିତେ ଗୁଟେ, ଅଠେ ତ ପୂଜା ସରି ଯାଇଛେ, ଖାଲି ଦେଖେଇ ଦୁମୁ ତୁମାର୍କେ। ତ ଏଠେ ପୂଜା ସରି ଯାଇଛେ। ଆର୍ ଆମର ବାବୁଟା ଏଠେ ଭୋଗ ବାଣ୍ଟତା ବେଚାରା। ବହୁତ ବହୁତ କଷ୍ଟଦାୟକ କାମ ଏଟା। ହଁ। ତ ମୁଇଁ ଘର୍ ଆସ୍ଲା ପରେ ଏଇଟା ହলো ଅସଲି ଡମ୍, ଡମ୍। ତ ଘରେ ଗୁଟେ ଭଲ୍ ଲାଗଲାନି ବେଲେ ଆମର ଏଇ ଟାଙ୍ଗା ପୁଲ୍ ବାଟେ ଆସ୍ନୁ। ମୋର୍ କାକା ଇନେ ଆସ୍ଲା ନା, ଗୁଟେ କହିନୁ ଯେ ତ ବାଇକ୍ଟା ଦେ ଗୁଟେ ବୁଲି ଆସ୍ନୁ। ତ ବହୁତ ଦିନର ବାଦେ ବାଇକ୍ ଚଲେଇଛେ, ମୋକେ ବହୁତ ଜୋର ଖୁସି ଲାଗତେ। ତାପରେ ଏଟକାର ଗୁଟେ ନଜାରା ଡାକେ ଦେଖେ। ଏଠି ପୁରା ଫାଙ୍କା, ହେଁ? ପୁରା ଫାଙ୍କା କରି ଦେଇକରି ଏଠି ପୁରା ଘେରି ଦେଇଛେ। ଡେଞ୍ଜର ପୁରା। ପୁରା ଖତରନାକ। ତ ଅଠୁ ଘର୍ ପହଞ୍ଚିତେ ପହଞ୍ଚିତେ ଭିଜି ଯାଇଥିନୁ, ଗୋଟେ ଘର୍ ଭିତରେ ରହିନୁ ବେଲେ ଶୁଖିଗଲା ସାର୍ଟ ପ୍ୟାଣ୍ଟ। ତାପରେ ମୁଇଁ ତୁମାର୍କେ ଦେଖେଇ ଦିତା ଆମର୍ ଘର୍ ପାଖୁ ଅର୍ଡର ନଜାରାଟା, ଯେନ୍ଟାକି ପାହାଡ଼ଟା କେନ୍ତୁ ଦେଖାଯିତେ। ପୁରା ଧବଲା, କିଛି ବି ନାଇଁ ଦେଖାଯିତେ। ତ ବର୍ଷା ଛାଡ଼ିଲା ବେଲେ ଏଇନା ଯାଇ ଛାଡ଼ିଲା ଜଷ୍ଟ। ତାପରେ ଏଇନା ବର୍ଷା ଛାଡ଼ିଲା ବେଲେ ଯିତା ମୁଇଁ ପୂଜାକେ, ତ ମୁଇଁ ତୁମାର୍କେ ଡେକୋରେସନ୍ଟା ବି ଦେଖେଇ ଦୁମ୍। ଆରୁ ବାଟୁ ମୋର୍ ଭାଇକେ ବି ଡାକି ଆଣମୁ, କେନେ କେନା ହୁଏ 3 ଦିନ ହେଲାନି ଘରକେ ନି ଆସତାଏ। ତାର୍ କି କଥା, ଏଇଠେ ନି ରହିତାଏ, ଏଇଠେ ନି ସୁତାଏ, ଏଇଠେ ନି ଖାତାଏ, କି ଖାତାଏ ତାର୍ ଭଗବାନ କା ମାଲୁମ। ଘରକେ ତ ଭାତ ବି ଖାତେ ଆସତାଏ ନି, କିଛି ନାଇଁ। ତ ଏଇନା ଓକେ ବି ଡାକିନିମୁ ଆର୍ ତୁମାରକେ ଦେଖେଇବି ମୁଇଁ କେନ୍ତି ଡେକୋରେସନ୍ ହେଇଛେ। ତ ଅଟକେ ଜିତେ ଥିନୁ ବେଲେ ଲାଇନଟା ଠିକ୍ କାଟିଦେଲା, ଠିକ୍ ସମୟ ଦେଖେଇ ଦବ ବୋଲି। କି କରିପାରବ, ଭାଗ୍ୟର କଥା, ଲାଇନଟା ଆର୍ ଆସଲା ବି ନାଇଁ। ତ ଘର୍ ପହଞ୍ଚିଲି ବେଲେ ଠିକ୍ ତ ଆର୍ ଥରେ ଲାଇନଟା ପଳେଇ ଆସଲା। ଏ ଆମର୍ ଗାଁର ଲାଇନଟା ବେକାରିଆ ଲାଇନଟା, ଥରେ କାଟବ, ଥରେ ଦିବ, କି ମୋର୍ ଢଙ୍ଗଳ ନାଇଁ ଲାଇନଟା। କୁଟିକି ଯଦି ଗୁଳୁଗୁଳି ବି ମାରିଛେ ନା, ବିଜଲି ମାରିଛେ, କାଟିଦବ ସାଙ୍ଗେ ସାଙ୍ଗେ ଲାଇନଟା। ତ ଅଗା ଦେଖେଇ ଗଲାନି, କେନେ କେନା ଲାଇନ ତ ପଳେଇଲା। ତ ମୋକେ ଭୁଲ ବୁଝବାନି, ମୁଇଁ ଦେଖେଇ ନାଇଁ ପାରନୁ ଏଇ ଦୁଷରୁ କେନେ କେନା ଲାଇନ ପଳେଇଲା, ନା ତ ଦେଖେଇ ଦିତ କେନ୍ତୁ ସଜେଇ ହେଇଥିଲା, ପୁରା ବଢ଼ିଆ ନାଗତେ ଥିଲା। ତୁମାରକେ ଦେଖେଇ ନାଇଁ ପାରନୁ। ତ ଆଜକାର ମୋର୍ ଭିଡିଓଟା କେନ୍ତୁ ନାଗଲା ଗୁଟେ କହିବା, ଆର୍ ମୋର୍ ଆଜକେ ଏଇଠି କାଳେ ଭିଡିଓ ସମାପ୍ତ କରିଦିତା।